ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଜି ବନାମା ଆମେ ଲାଉ ତରକାରୀ, ଯେନ୍ଟା କି ଦାଇଲ ଟିକେ ପକେଇକିରି ଲାଉ ତରକାରୀ ବନାସନ୍। ଆମର୍ ଘରେ ବନାସନ୍ ଏନ୍ତା, ବହୁତ ବଢ଼ିଆ ଲାଗ୍ସି। ଚାଲୁନ୍, ଆଜି ଆପଣଙ୍କୁ ବି ବନେଇକି, ବହୁତ ଲୋକ୍ ବନଉଥିବେ, ବାକି ମୋର୍ ହିସାବଟେ ମୁଇଁ ଦେଖେଇ ଦଉଛେଁ, ଦେଖୁନ୍। ନୁ ମୁଇଁ ନେଇଯାଇଛେଁ ଫାଲେ ପିଆଜ, ଫାଲେ ଟମାଟର ଆଉ ଗୁଟେ ଲାଉ ପୁରା, ଆଉ କିଛି ଲେସୁନ୍, ଜିରା ଆଉ ସୁରସୋକେ ବାଟି ଦେବେ। ଲେସୁନ୍, ଅଦା, ଟିକେ ଜିରା ଆଉ ସୁରସୋକେ ମିଶିକରି ବାଟି ଦେବେ, ଆଉ କଞ୍ଚା ମିର୍ଚା ଗୁଟେ। ତାପରେ ବାଟଲା ପରେ କଢ଼େଇରେ ଗରମ ତେଲ୍ କରିକରି ସେଥିରେ ଫ୍ରାଏ କରିଦେବେ। ପିଆଜ ଆଉ ବଟା ମସଲାକେ ମିଶେଇକରି ସବୁକେ ଫ୍ରାଏ କରିଦେବେ। ତାପରେ ସେଥିରେ ହଲ୍ଦି ଆଉ ନୁନ୍ ଟିକେ ଦେଇଦେବେ ଆଉ ସେଟାକେ ଭଲସେ କଷିଦେବେ। ଟିକେ ମସଲାକେ କଷଲା ପରେ ଆମେ ସବଜି ମସଲା ନେମା, ଯେନ୍ଟା କି ଆମେ ତରକାରୀରେ ଦେସୁଁ। ସବଜି ମସଲା ଟିକେ ନେମା, ଚିକେନ ମସଲା ବି ଟିକେ ଥିବା ବେଲେ ଦେଇଦେବେ, ଭଲ୍ ଟେଷ୍ଟ ଆଏସି। ତାପରେ ସେ ଗୁଟେ ମସଲାଟେ ଅଛେ, ଆନ୍ଧ୍ରା ମସଲା କହେସନ୍, ମୋର୍ ମମି ଆନିଥିଲେ, ସେଟା ବି ଟିକେ ଦେଇଦେମା ଆରୁ ଭଲସେ କଷିଦେମା। ଦେଖୁନ୍, ଇଟା ଆମର୍ ମସଲା ଭଲସେ କଷି ହେଇଗଲା। ମୁଇଁ ଏଥିରେ ମିର୍ଚା ଦେବାର୍ ଭୁଲି ଯାଇଥିଲି ଟିକେ, ବେଲେ ତାର୍ ତେଲ୍ ଯେତେବେଲେ ପିଆଜ ଦେବେ, ହେତେବେଲେ ମିର୍ଚା ଦେଇକରି ଫ୍ରାଏ କରିଦେବେ ଆଉ କଷବେ, ଜହ ଟେଷ୍ଟ ଆଏସି। ମୁଇଁ ପଛେ ଟିକେ ମିର୍ଚା ଦେଇଛେଁ। ତାପରେ କଷଲା ମସଲାଥି ଇଟା ଆମେ ଦାଇଲ୍ ଦେଇଦେମା ଆଉ ଦାଇଲ୍କେ ଟିକେ ଭିଜେଇକରି, ଧୁଇକରି ଦେମା, ଯେନ୍ଟାକି ସଫା ଲାଗ୍ବା। ଆଉ ତାପରେ ଟିକେ କଷିକି ତାପରେ ସେଥିରେ ଫାଲେ ଟମାଟର ଯେନ୍ କାଟିଥିମା ଆମେ, ସେଟାକେ ଦେଇଦେମା ଆଉ ସନ୍ତୁଲିଲା ବେଗିର୍ ଭାଜିଦେମା, ଫ୍ରାଏ କରିଦେମା। ଟିକେ ପାନି ଦେଇକିରି ସେଟାକେ ଫ୍ରାଏ କରିଦେମା, କଷିଦେମା। ଇନୁ ଦେଖୁନ୍, ଇଟା ମୁଇଁ ଟମାଟର ଭଲସେ ଜଲଦି ସିଝବା ବୋଲିକରି ମୁଇଁ ଇଟା ଟିକେ ଟିକେ ସେନୁ ପାତିଆକେ ଦବେଇ ଦଉଛେଁ, ଦୁଇ ଦୁଇ ଫାଲି ଯିବା ବୋଲେ ଜଲଦି ସିଝବା ବୋଲି, କାଏଁକରି ବହୁତ ଲେଟ୍ ହେଇଯାଇଥିଲା ନ। ତାପରେ ଆମେ ଏଥିରେ ଦେଇଦେମା ସ୍ୱାଦ ହିସାବେ, ନିଜର ସ୍ୱାଦ ହିସାବେ, କିଏ ଜହ ଖାଏସ, କମ୍ ଖାଏସ, ହେନ୍ତା ହିସାବେ ନୁନ୍ ଦେଇଦେମା ଆଉ ଫିର୍ ସନ୍ତୁଲି ଦେମା। ଇନୁ ଦେଖୁନ୍, ଇଟା ମୁଇଁ ମିର୍ଚା ଦେଇ ଦେଇଛେଁ, ଆଉ ତାପରେ ଲାଉକେ ଯେନ୍ କାଟିକି ଧୁଇକି ରଖିଛୁଁ, ସେଟାକେ ଦେଇଦେମା, ଆଉ ଫେର୍ ସନ୍ତୁଲି ଦେମା। ପାନି ଦେଇକରି ସିଝଲା ପରେ ଇଟା ଦେଖୁନ୍, ଆମର୍ ରେଡି ହେଇଗଲା ଲାଉ ତରକାରୀ। ଏନ୍ତା ଟ୍ରାଏ କରି କରି ଜରୁର ଦେଖିବେ ଆଉ କେନ୍ତା ଲାଗଲା ଯେ ମତେ ସିଓର ବତାବେ। Thank you, bye.